ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଶା କରୁଛେଁ ଆପଣମାନେ ସଭେ ବହୁତ ଭଲ୍ ହେଇକିନା ଥିବେ ବୋଲି। ଆଉ ଦେଖୁନ୍, ଆଜିର ଭିଡିଓଟା ଏଟା ଷ୍ଟାର୍ଟ ହଉଛେ ସନ୍ଧ୍ୟାର 3 ବଜେରୁ। ଆଉ ଇଟା ମୁଇଁ ବେଲାକେ ଆରାଧ୍ୟାକେ ଶୁଏଇ ଦେଇକରି ଟିକେ ଇଟା ପଢ଼ାପଢ଼ି କରୁଥିଲି। ତାର୍ ପରେ ଆରୁ ଉଠି ଯାଇଥିଲା 5 ବଜେ। ଦେଖୁନ୍, ଇଟା ଆଦ୍ୟା ଉଠିଗଲା, ମୁହଁ ମୁହାଁ ଧୁଇଦେଲି। ତାପରେ ଇଟା ପେନ୍ ଆନିକିନା ତାର୍ ଗଛ୍ ମାନକୁ ଇଟା ପେନ୍ ଦେବାର୍ ଲାଗି ଆସିଛେ। ଆଉ ସେ ଗଛ୍ କେ ପେନ୍ ଦେଇ ସାରସି ଆର୍ ଫେର୍ ପେନ୍ ପିଅ, ପେନ୍ ପିଅ ବୋଲିକି କହୁଥିସି। இந்த பாக்கெட் இருக்குல்ல, இதை யாரும் எடுக்க முடியாது. Very good. ଆଉ ଶୁନଲେ ତ କେନ୍ତା କହୁଛେ, ଗଛ୍ ମାନକେ ପେନ୍ ପିଇ, ପେନ୍ ପିଇ କହୁଛେ। ଆଉ ସେ ଗଛରେ ପୁରା ପେନ୍ ପୁରା ଶୁଖବାର୍ ତକ୍ ସେନ ଠିଆ ହେଇଥିବା ଆଉ କହୁଥିବା ହେନ୍ତା। ତାରପରେ ଇଟା ଦେଖୁନ୍, ବଲ୍ ଆନିକରି ଖେଲୁଛେ ଟିକେ ବାହାରେ। ପୁରା ରୋଡକେ ଯିମି ବୋଲସି ଆର୍ କହେସି ଯେ ରୋଡକେ ତ ନେଇ ନୁହେଁ, ରୋଡକେ ନେଲେ ଗାଡ଼ି ମାନେ ବି ଆସୁଥିସି। ବେଲେ ହେଥିର୍ ଲାଗି ଇନ ଏଟା ଗେଟ୍ ଦେଇକରି ବସିଥିଲି ଆଉ ଏନ ଖେଲୁତା, ମୁଇଁ ଦେଖୁଛେଁ କହେଲି। ଜମ୍ପ। ଆଉ ଦେଖୁନ୍ ଇଟା, ତାରପରେ ଆମର୍ ଆଦ୍ୟାକେ ମୁଇଁ ଘର୍ ସଫା କରି କରୁଛେଁ, ତ ଇଟା ସଫା କରୁଛେ। ଆଉ ହେନ୍ତା କରସି ନ, ଏନ୍ତା ଜିନିଷ୍ ଦେଖଲା ବେଲେ ସେଥିରେ ଖେଲବା, ତାର୍ ଖେଲବାର୍ ଜିନିଷ୍ରେ ଖେଲେ ନାଇଁ। କରି କରିଥିଲି। ଆଉ ଏବେ ଇଟା ସନ୍ଧ୍ୟା ହେଲାନ, ଟାଇମ୍ 5 ହେଇଗଲାନ, ଆଉ ଆମେ ଏବେ ଇଟା ଟିକେ ଚାଲିଯିମୁ ବୋଲି ଇଟା ବାହାରିଛୁ। ଆରୁ ସେ ଦୁଇ ଜଣ ବାପ୍ ଝି ନି ଆସବା, ତାର୍ ଚପଲ ଚପଲା ମାଡୁଛନ୍। ତ ଚାଲୁନ୍ ଯିମା, ବୁଲେଇ ଆନମି ଟିକେ। ତୁମେ କାଣା ଦେଖଲ, କାଣା ଦେଖଲ ଇହାଦେ? ବର୍ଡସ୍ ଦେଖଲ, କାଣା ଦେଖଲ? ବର୍ଡସ୍। କେନ ଯାଉଥିଲେ? ହେଁ? କେନ୍ ଉପରେ? ହେଇ ଉପରେ ଉଡ଼ି ଉଡ଼ି ଯାଉଥିଲେ। ଆଦୁ ଦେଖଲା। ହଁ। ଆମେ କେନକି ଯାଉଛୁଁ ବୁଲି? ମାନେ କାଣା କାଣା ଖାଉଛୁ, କାଣା ଖାଉଛୁ ଟିକେ ଦେଖି ଦେଖ। ଆମର ସାଇକେଲ। ବାପା ସାଇକେଲ। କାଣା ଖାଉଛୁ? କାଣା ଖାଉଛୁ ଟିକେ ଦେଖି ଦିଅ। ତାରପରେ ଦେଖୁନ୍, ଚାଲଲୁ ଆମେ ଇଟା ବୁଲି, ଆଉ ବୁଲି ବେଲେ ହେନ୍ତା କେନକେ ନି ଯିବାର୍। ଆମର୍ ଇ ଗଲି ଗଲିରେ ଏକା କିନ୍ଦ୍ରୁଛୁ ନ, ମାନେ ଗୁଟେ ଗଲିରୁ ଗଲୁ ଆଉ ଗୁଟେ ଗଲିରୁ ବାହାରିଲୁ, ହେତ୍କି ଏନ। ଆଉ ସବୁବେଲେ ଗୁଟେ ଘର୍ ଭିତରେ ଭରି ହେଇଥିବାରଟା ବି ବେଲେ ଭଲ୍ ନି ଲାଗେ, ତାମାନେ ମନ୍କେ ତାମାନେ ଶାନ୍ତି ନି ଲାଗେ, ତ ସେଥିର୍ ଲାଗି କେତେବେଲେ କେନ୍ତା ବାହାରକେ ଟିକେ ବାହାରିବାର କଥା। ଆଉ ଆଜି ଯେହେତୁ ତାକର୍ ପାଖେ ଟିକେ ଟାଇମ୍ ଥିଲା, ତ ହେଥିର୍ ଲାଗି ଚାଲ ଏନ୍ତା ଚାଲି ଆସ୍ମା ବୋଲି କହିଲେ। ଆଉ ହେନ୍ତେ ଏକ୍ଲା ତ ମୁଇଁ ନି ବାହାରେ, କାଏଁ ଯେ ବେଲେ ଏକ୍ଲା ବାହାରିତି ବି ଯଦି ଇ ଥାବେ ରହେତା ବେଲେ, ଆଦ୍ୟା ଟିକେ ଯଦି ବଡ଼୍ ହେଇଥିତା, ବୁଝି ପାରତା ବେଲେ, ତାକେ ଧରିକରି ବି ଆମେ ଦୁଇ ମାଝେ ଚାଲିକିନା ପଲେଇ ଆସ୍ତୁ, ବାକି ସେ ତ ନି ବୁଝବାର୍ ତାଲି ନା। ତାପରେ ଏଟା ଘରକେ ଆସିକରି ମୁଇଁ ବନେଇ ଦେଇଥିଲି ଆଲୁ ପରାଠା। ଆଉ ଇନ ଆଦ୍ୟା ମା ବନେଇ ଦଉଛେ ଆପଣ ମାନକର୍ ଲାଗି ଆଲୁ ପରାଠା। ତ ଆଦ୍ୟା ମାର୍ ପରାଠା ଯଦି ଆପଣମାନଙ୍କୁ ଭଲ୍ ଲାଗିଛେ ବେଲେ ଭିଡିଓଟାକେ ଟିକେ ଲାଇକ୍ କରିଦଉନ୍, ଆଉ ଯେନ୍ ମାନେ ଚ୍ୟାନେଲରେ ନୂଆ ଅଛନ୍ ସେମାନେ ଟିକେ ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍, ଆଉ ଟିକେ ସେୟାର କରିଦଉନ୍।